ହାଇ ଫ୍ରେଣ୍ଡସ୍, ତ ଆଜି କଥା ହେମା ମୋର୍ ବାଲ୍ ବିଷୟରେ ବୋଲେ। ତ ମୋର୍ ବାଲ୍ ଦେଖ ଏନ୍ତା କାଟିଛେଁ, ତ ଇଟା ଦେଖ, ମୋର୍ ଏନ୍ତା ବାଲ୍ କାଟିଛେଁ, ତ ସମସ୍ତେ କହୁଛନ୍ ଆମର୍ ଘରେ ଭଲ୍ ନି ଦିଶବାର୍ ବୋଲିକରି। ତ ଆପଣମାନକେ କେନ୍ତା ଦିଶଛେ କମେଣ୍ଟରେ ଜଣାବେ। ମତେ ବି ତ ଭଲ୍ ନି ଲାଗବାର୍ ଏନ୍ତା କାଟିଛେଁ। ପହେଲା ଦିନେ ଖାଲି ଭଲ୍ ଲାଗଲା ନା ବୋଲ ତ। ଆରୁ ଏଛେନ୍ ଭଲ୍ ନି ଲାଗବାର୍ କେତେ ଦିନ୍ ଗଲା କର୍ ମତେ ବି। ଆର୍ ସମସ୍ତେ କହୁଛନ୍, ଆର୍ ମୋର୍ ନାନୀ ବି କଲ୍ କରି କରି କହେଲା, ଭଲ୍ ନି ଦିଶବାର୍, ଏନ୍ତା ବାଲ୍ କାଟିଛୁ ଯେ ବୋଇଲା। ଆର୍ ସମସ୍ତଙ୍କର୍ ସାମ୍ନା ତି ମତେ, ଆମର୍ ଘରେ ସମସ୍ତେ ଥିଲେ ଆରୁ ମତେ ଇନସଲ୍ଟ କରିଦେଲା ମୋର୍ ନାନୀ, ଜାନିଛ। ତ ହେଥିର୍ ଲାଗି ଏକା ମୁଇଁ ଭିଡ଼ିଓ ବନଉଛେଁ। ମୋର୍ ନାନୀ କହେଲା ଯେ ମତେ ଭଲ୍ ନି ଲାଗଲା, ଲାଜ ଲାଗଲା ବୋଲା ତ। ତ ଏନ୍ତା ବାଲ୍ କାଟି ହେବାଟା ବି ଗୁଲ୍ ଖିଆ ହେ। ତ କେଁ କର୍ମା ଫ୍ରେଣ୍ଡସ୍, କାଟି ତ ହେଇଦେଲି ନା, ଆର୍ ଥରେ କେ ବାଲ୍ ବଢ଼ିଆରେ ଏନ୍ତା କାଟି ହେବାଟା ନିସେ। ତ କାଟି ନି ବି ହେଇଥି ବୋଲ ତ, ବୋଲେ ଭିଡ଼ିଓ ଗୋଟେ ଦେଖିନି, ମୋର୍ ଭିଡ଼ିଓ ତି ଥରେ ଏନ୍ତା କାଟି ଦେଇଥିନି। ତ ଟିକେ ଟିକେ କାଟି ଦେଇଥିନି ବୋଲେ ତ ସେଟା ତ ଦେଖିନି ଭିଡ଼ିଓ ତି କେତେ ବଢ଼ିଆ ଦିଶଥିଲା, କେତେ ଭଲ୍ ଦିଶଥିଲା। ତ ହେଥିଲାଗି ଫେର୍ ଥରେ ଏନ୍ତା କାଟିମି ବୋଲି ଭାବିଥିନି ଆର୍ କାଟିଦେନି। ତ ଟିକେ ବେଶୀ କାଟିଥିନି ତ ଜନା ପଡୁଛେ, ସେ ଥରଟା ଟିକେ ଜନା ନି ପଡୁଥି। ତ କେଁ କର୍ମା ଫ୍ରେଣ୍ଡସ୍, କାଟି ତ ହେଇଦେନି ନା। ଯା ଯାକେ ଭଲ୍ ନି ଲାଗବାର୍ ବୋଲେ ସେମାନଙ୍କର୍ ଲାଗି ମୁଇଁ ଇଟା ସରି କହୁଛେଁ, ଏନ୍ତା କାଟିନି ଯେ ସରି। ଆର୍ କାହାକେ କେନ୍ତା ଲାଗୁଛେ କମେଣ୍ଟରେ ଜଣାବ। ମତେ ତ ଭଲ୍ ନାଇଁ ଲାଗବାର୍, ମୁଇଁ ନିଜେ କହି ଦଉଛେଁ। ତ କେଁ କର୍ମା, କାଟି ତ ହେଇଦେନି ନା ଆରୁ। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓଟା ଏତ୍କି ଥିଲା। ମୋର୍ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବେ ଆରୁ ନୂଆ କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ଟିକେ କରିଦେବେ ପ୍ଲିଜ୍। ତ ରହୁଛେଁ ଫ୍ରେଣ୍ଡସ୍, ଟାଟା, ବାଏ।